ଅଶୋକ କୁମାର ବାରିକ, ଲାଖେଗଡ଼ ଗଣ୍ଡା ସମାଜର କର୍ମକର୍ତ୍ତା। ଆଉ ତାର ପୂର୍ବରୁ 11/5/2025ରେ ଗୋଟେ ବୈଠକ ହେଇଥିଲା, ସେଇ ବୈଠକରେ ମୁଇଁ ଅନୁପସ୍ଥିତ ଥିଲି, ଆଜି ଆସିଲି। ଆଉ ତାର ପୂର୍ବରୁ ମୁଇଁ ଜାଣିଥିଲି 11/5/2025ରେ ଯେ ଆମର ମନୋନୀତ ସଭାପତି ଲାଲମୋହନ ନାଗ ବଢ଼ିଆ ସୁନ୍ଦର କାର୍ଯ୍ୟକଳାପ କରି ଆସୁଥିଲେ, କିନ୍ତୁ ତାଙ୍କର କାର୍ଯ୍ୟକାଳ ପୂରିଗଲା ପରେ ନୂତନ ଯୁବପିଢ଼ିକେ ଆମେ ପ୍ରୋତ୍ସାହିତ କରବାର୍ ଲାଗି ଚାହିଁଲୁ। ଆଉ ଅନନ୍ତ କଲେତକୁ ସମସ୍ତ ସଭ୍ୟମାନଙ୍କର ଇଚ୍ଛାରେ ତାଙ୍କୁ ନିର୍ବାଚିତ କରାଯାଇଛେ ଆଉ ତାଙ୍କୁ ଦାୟିତ୍ୱ ସଂଗଠନ କରବାର୍ ଲାଗି, ସମାଜର ବିକାଶର ଲାଗି, ଶିକ୍ଷାର ଲାଗି, ସମସ୍ତ ଲୋକଙ୍କର ସମସ୍ୟାକେ ବୁଝବାର୍ ଲାଗି ତାଙ୍କୁ ଦାୟିତ୍ୱ ଦିଆଯିବାଟା ହିଁ ସମସ୍ତ ସଭ୍ୟମାନଙ୍କର ସାମ୍ନାରେ ଆମେ ଘୋଷଣା କରୁଛୁ। ମୋର୍ ନାଁ ହଉଛେ ଅନନ୍ତ କୁଲେର, ଗୈରିସିଙ୍ଗା ବ୍ଲକ, ମୋର୍ ପଞ୍ଚାୟତ ରତାଖଣ୍ଡି, ଗାଁ ବି ରତାଖଣ୍ଡି। ଆଜ୍ଞା, ଯେନ୍ ସଭାପତି ଦାୟିତ୍ୱ ଦେଇଛନ୍, ମୁଇଁ ପହେଲା ମୋର୍ ପୂର୍ବଜ କି ମୋର୍ ପିତୃତୁଲ୍ୟ ଲୋକ ସମସ୍ତଙ୍କୁ ପହେଲା ଜୁହାର କର୍ମି ମୁଇଁ। ଆଉ ତାର୍ ସାଙ୍ଗେ ସାଙ୍ଗେ କହେମି ଯେ ସମସ୍ତେ ସପୋର୍ଟ କରିଥିବାରୁ ବହୁତ ଧନ୍ୟବାଦ ଦେମି। ଆଉ ତାକୁ ଯେନ୍ ରାସ୍ତାରେ ନେବେ, ସେ ରାସ୍ତାରେ ନେଇକରି ଆମର୍ ସମାଜ ପ୍ରତି କାମ କର୍ମା ଆଜ୍ଞା। ଆଉ କାମ କରିକରି ତୁଲାମା, ସେଟା ମୋର୍ ପ୍ରତିଶ୍ରୁତି ରହେବା। ଆର୍ ଆଜ୍ଞା ଆମକୁ ଦାୟିତ୍ୱ ଦେଇଛନ୍, ଦାୟିତ୍ୱ ପୁରା ଭଲସେ ନିଭାମା ଆଜ୍ଞା, ଆଉ ସଂଗଠନ କର୍ମା ଆଜ୍ଞା। ସଂଗଠନ ରତେ ମୋର୍ ଆଜ୍ଞା। କେନ୍ କେନ୍ ଦିଗ ପ୍ରତି ବେଶୀ ଗୁରୁତ୍ୱ ଦେବେ? ବୋଇଲେ ଆଜ୍ଞା, ପହେଲା ତ କହେମି ସରକାରକେ ବି ଟିକେ ନିଉତା ଦେମି ଯେ ସରକାରକୁ ଜୁହାର ବି କରି କହୁଛେଁ ଯେ ପହେଲା ଗଣ୍ଡା ସମାଜ ଆମର୍ ନି ହେଲେ ବି ଲୋକସିଙ୍ଗା ବ୍ଲକର କଥା କହୁଛେଁ, ବହୁତ ଅଛନ୍, ଜନସଂଖ୍ୟା ବହୁତ ଅଛନ୍। ଏତ୍କି ଦିନ ହେଲାନ ଆଜ୍ଞା, ସରକାର ବି ତାମାନେ ଧ୍ୟାନ ନାଇଁ ଦେବାର ଯେ ଆମର୍ ଗଣ୍ଡା ସମାଜ ଭବନଟେ ପହେଲା ନାଇଁ କରବା। ପହେଲା ଗଣ୍ଡା ସମାଜ ଭବନ ଲାଗି ସରକାରକେ ଆମେ ନିବେଦନ କରାଯିବା। ତାର୍ ସାଙ୍ଗେ ସାଙ୍ଗେ ସମାଜକେ ଏକତା କରି କରି କେନ୍ତା କରି ପିଲା ଛୁଆକେ ଆଗକେ ନେମା, କେନ୍ତା କରି ସମାଜ ପ୍ରତି ତୁଣ୍ଟ କରି କରି ଆଗକେ ନେମା, ସେଟା ମୋର୍ ପଦକ୍ଷେପ ରହେବା ଆଜ୍ଞା।